ହାଏ ଫ୍ରେଣ୍ଡସ୍, ଇଟା ଦେଖ, ଆମର୍ ଘରକେ କନୁଆ ଆଉଛନ୍ କିନି ବେଲେ ଇଟା ଆମେ ବାହାରେ ଗୁଟେ ଗ୍ୟାସ୍, ଘରେ ଗୁଟେ ଗ୍ୟାସ୍। ଇଟା ମୁଇଁ ଏବେ ନା ଇଟା ଭାତ୍ ଛାନିଦେନି। ତାପରେ ଇଟା ମଟନ୍ ରନ୍ଧା ହେଇଛେ, ଗଞ୍ଜା ରାନ୍ଧୁଛୁ। କାଁ ଯେ ପ୍ରେସର୍ କୁକର୍ ଟିକେ ତଲି ଯାଏସି କିନି, ହେଥିକାରେ ହାଣ୍ଡିଟା ଇଟା ରନ୍ଧା ହଉଛେ। ଇଆଡ଼େ ସବୁନୁ ଟିକେ ଟିକେ ଘାଟୁଛୁଁ ମାଂସକେ, ବଏଲେ ତରି ଲାଗି ଯାଏସି ନା କିନି, ହେଥିର୍ ଲାଗି। ମୁଇଁ ଭାତ୍ ନାଇଁ ଛାନି ସାରବାର୍, ଏବେ ଛାନୁଛେଁ ଇଟା। ଇଟା ବାହାରେ ଆନିଛୁ ଗ୍ୟାସ୍କେ ବେଟି, ଆରୁ ଇଟା ଘର୍ ଭିତରେ ବି କରାହଉଛେ। ଆମର୍ ଜେଠେନ୍ ଇଟା ସବୁ ଡିଶ୍ ମାନେ ବନଉଛନ୍, ପନିର୍ କାଁ କାଣା ସବୁ ଟିକେ ଟିକେ ବନଉଛନ୍। ତା ଦେଖ, ଇଟା ଶାଗ, ଇଟା ଖିରି, ବହତ୍ ଶାଗ୍, ଭାଜି ଶାଗ୍, ପନିର୍। ହେନ୍ତାକେ 16ଟା ଆଇଟମ୍ କରିଥିନୁ ବଲ। ଇଟା ହଉଛେ ପନିର୍ କାଏଁ, ଇଟା ପନିର୍ଟା। ତାପରେ ନା ଖଟା ବି କରାହେଇଛେ, ଖଜରିଆ ଖଟା ବଲ ତ। ଏବେ ତ ଖରା ମାସ, ଖଜରିଆ ଖଟା ହିଁ ଭଲ୍ ଲାଗ୍ବା। ଆଉ ଦେଖ, ଇଆଡ଼େ ଇଟା ସବୁ ତାକର୍ କିଚେନ୍ ରୁମ୍ ମାନେ ଇଟା ଆମରଟା। ତାପରେ ଆମର୍ ଦହି ସାଲାଡ୍ କରାହେଇଥିଲା, ରାଇତା ଗୁଟେ ବନା ହେଇଥିଲା, ତାପରେ ଦହି ବୁନ୍ଦି କରାହେଇଥିଲା। ଏଟା ଆମର୍ ଫାଇବର୍ ଟ୍ରେ ମାନେ, ଏଟା ମୁଇଁ ଧୁଇ ଦେସି ଟିକେ ପଛେ ଗେଷ୍ଟ ମାନକେ ଦେବାର୍ କାଜି। ଧୁଇ ଦଉଛୁ ଏଟା, ନାଇଁ ଆସ୍ବାର୍ ତା। ଗେଷ୍ଟ ମାନେ ଆଇଛନ୍ ଅଧା ଲୋକ୍, ଅଧା ନାଇଁ ଆସ୍ବାର୍, ବଲେ କିଏ ଆର୍ ଆସ୍ବା ନା, ଆମର୍ ନାନୀ ବହେନ୍ ମାନେ ତ ସବୁ ଆଉଛନ୍ ନା, ଦେଢ଼ ଶାଶ୍ ମାନେ। ଆର୍ ଇଟା ଟେବୁଲ୍ କେନ୍ତା ସଜା ହେଇଛେ ଦେଖ। ଇଟା ଟିଫିନ୍ ପ୍ଲେଟ୍ ମାନେ ଖିରି, ରସଗୁଲା ଦେବାର୍ କାଜି। ଇଟା ପାଣି ବୋତଲ୍ ହେନ୍ତା ସଜା ହେଇଛେ ଡାଇନିଂରେ। ଆଉ ଇଟା ଚିଙ୍ଗ୍‌ରି ଭଜା ଗୁଟେ ହେଇଥିଲା, ବଡ଼୍ ଚିଙ୍ଗ୍‌ରି, ଆର୍ ତାପରେ ମାଛ ବି ଇଟା ଛଣା ହେଇଥିଲା। ତାପରେ ଘରେ କରୁଛନ୍ ନା କୁବି ଆର୍ ପାମ୍ପଡ଼୍ କରି। ସବୁ ଆଇଟମ୍ ପ୍ରାୟତଃ ସରିଯାଇଥିଲା ନା, ଦୁଇଟା ଆଇଟମ୍ ଥିଲା, ଏଇଟା ଆମେ ମାନେ ସବୁ ଛାନୁଛୁ। ଏଇଟା ମୋର୍ ଦେହେରେ।